ଏନ୍ତା ଷ୍ଟାଇଲରେ ଥରେ ମଟନ୍ ଆଲୁ କରି ବନେଇ କରି ଦେଖୁନ୍, ବିଶ୍ୱାସ କରବେ, ଆଙ୍ଗ୍ଠି ଚାଟି କରି ଖାଏବେ। ରୋଟି ହେଉ କି ରାଇସ୍ ହେଉ, ଇ ଦୁହିଟାଙ୍କର ସାଙ୍ଗେ ଇ ମଟନ୍ ଆଲୁ କରିର ରେସିପିଟା ବିଲକୁଲ ପରଫେକ୍ଟ କମ୍ବିନେସନ୍ ଆଏ। ତ ଫ୍ରେଣ୍ଡସ୍, ନମସ୍କାର। ମୁଇଁ ତୁଲସୀରାମ ଆଉ ଆପଣମାନେ ଦେଖୁଛନ୍ ମୋର ୟୁଟ୍ୟୁବ୍ ଚ୍ୟାନେଲ୍, ଯାହାର ନାଁ ହଉଛେ food two explore. Show friends, ଆଜି ମୁଇଁ ବନାମି ମଟନ୍ ଆଲୁ କରି ବିଲକୁଲ ହୋମ୍ ଷ୍ଟାଇଲରେ। ଭିଡ଼ିଓକେ ଲାଷ୍ଟ ତକ୍ ଜରୁର ଦେଖବେ ଫ୍ରେଣ୍ଡ, ଆଉ ଚ୍ୟାନେଲରେ ନୂଆ ଥିଲେ ଚ୍ୟାନେଲକେ ସବସ୍କ୍ରାଇବ୍ କରବା କାଜେ ନି ଭୁଲବେ। ତ ଫ୍ରେଣ୍ଡସ୍, ଚାଲୁନ୍ ଷ୍ଟାର୍ଟ କର୍ମା ଆଜିର ରେସିପି ଭିଡ଼ିଓ। ସୋ ଫ୍ରେଣ୍ଡସ୍, ଇ ମଟନ୍ ଆଲୁ କରି ବନାବା କାଜେ ମୁଇଁ ଇନ ମଟନ୍ ନେଇଛେଁ ପାଖାପାଖି ଅଧା କିଲୋ, ଯେନ୍ଟାକି ମୁଇଁ ଆଗରୁ ଧୁଇକିନା ରଖିନେଇଛେଁ। ତ ପହେଲା ଇଟାକେ ଆମେ ମ୍ୟାରିନେସନ୍ କର୍ମା। ହେଥିର୍ ଲାଗି ମୁଇଁ ଇନ ଅଧା ଚାମଚ ହଲ୍ଦି ନଉଛେଁ, ଆଉ ହଲ୍ଦିକେ ମଟନ୍ ସାଙ୍ଗେ ଆମେ ଭଲସେ ମିକ୍ସ କରିନେମା, ଆଉ ଇଟାକେ ପାଖାପାଖି 20 ମିନିଟ୍ ରେଷ୍ଟରେ ଆମେ ମ୍ୟାରିନେସନ୍ ହେବା କାଜେ ରଖିନେମା। ତ ଫ୍ରେଣ୍ଡସ୍, ମଟନ୍ ତ ମ୍ୟାରିନେସନ୍ ହେବା କାଜେ ରଖା ହେଇଗଲାନ। ତ ନେକ୍ସଟ ପ୍ରୋସେସରେ ଆମେ ଏବେ ଆଳୁ ଫ୍ରାଏ କର୍ମା। ତ ଆଲୁ ଫ୍ରାଏ କରବା କାଜେ ମୁଇଁ ଇନ ଗୁଟେ କଡ଼େଇ ନେଇଛେଁ, ଆଉ ସେଥିରେ ପାଖାପାଖି 50 ml ର ରିଫାଇଣ୍ଡ ଅଏଲ୍ ୟୁଜ୍ କରିଛେଁ। ଆପଣ ଚାହିଁଲେ ସରସୋ ତେଲର ବି ୟୁଜ୍ କରିପାରବେ। ସରସୋ ତେଲରେ ଇତାର ଟେଷ୍ଟ ବହୁତ ବଢ଼ିଆ ଆସ୍ବା। ତାରପରେ ମୁଇଁ ଦୁଇଟା ବଡ଼ ଆଲୁକେ ଛଅ ପିସ୍ରେ ଛିଲକା ସାଙ୍ଗରେ କାଟି ନେଇଛେଁ, ଆଉ ଇଟାକେ ଆମେ ପଲଟେ ପଲଟେ କିନା ଡିପ୍ ବ୍ରାଉନ୍ କଲର୍ ହେଲା ପର୍ଯ୍ୟନ୍ତ ଆଲୁକେ ଆମେ ଫ୍ରାଏ କରିନେମା। ତ ଦେଖୁନ୍ ଫ୍ରେଣ୍ଡସ୍, ଆଲୁ ମୋର୍ ଫ୍ରାଏ ହେଇଗଲାନ। ତ ଇଟାକେ ଆମେ ଡୁଆ ସାହାଯ୍ୟରେ ବାହାର କରିନେମା ଆଉ ଗୁଟେ ପ୍ଲେଟ୍ରେ ଆମେ ଇଟାକେ ରଖିନେମା। ସୋ ଫ୍ରେଣ୍ଡସ୍, ସ୍କ୍ରିନ୍ରେ ଦେଖିପାରୁଥିବେ, ଆଲୁ ଆମର ଇନ ଫ୍ରାଏ ହେଇସାରିଛେ। ତାରପରେ ଏବେ ଆସ୍ମା ଆମେ ମେନ୍ ପ୍ରୋସେସ୍କେ। ତ ସେମ୍ କଡ଼େଇ ଆଉ ସେମ୍ ତେଲରେ ମୁଇଁ ଇନ ଗୁଟେ ଚୁଟକି ସାହି ଜିରା ନେଇଛେଁ ଆଉ ତାର୍ ସଙ୍ଗେ ସଙ୍ଗେ କିଛି ଖଡ଼ା ମସଲାର ମଧ୍ୟ ୟୁଜ୍ କରିଛେଁ, ଯେନ୍ଟାକି ସ୍କ୍ରିନ୍ରେ ଆପଣମାନେ ଦେଖିପାରୁଥିବେ। ତାରପରେ ଇ ଖଡ଼ା ମସଲାକେ ପାଖାପାଖି 30 ସେକେଣ୍ଡ ଭଳିଆ ଆମେ ତେଲରେ ଫ୍ରାଏ କରିନେମା, ଯେନ୍ତାକି ଇତାର ସବୁ ଫ୍ଲେଭର ତେଲରେ ମିକ୍ସ ହେଇଯିବା। ଆଉ ତାର୍ ପରେ ଆମେ ଏଥିରେ ଆଡ଼୍ କର୍ମା ପିଆଜ। ଇନ ମୁଇଁ ଦୁଇଟା ମିଡ଼ିୟମ୍ ସାଇଜ୍ର ପିଆଜ ନେଇଛେଁ, ଯେନ୍ଟାକେ ମୁଇଁ ପତଲା ପତଲା କିନା କାଟି ନେଇଛେଁ। ଆଉ ଇ ପିଆଜକେ ଆମେ ପାଖାପାଖି ଲାଇଟ୍ ଗୋଲ୍ଡେନ୍ ବ୍ରାଉନ୍ କଲର୍ ହେଲା ପର୍ଯ୍ୟନ୍ତ ଫ୍ରାଏ କରିନେମା। ତ ଫ୍ରେଣ୍ଡସ୍, ଦେଖୁନ୍, ପିଆଜର କଲର୍ ଇନ ଚେଞ୍ଜ ହେଇଗଲାନ ଆଉ ପାଖାପାଖି ଲାଇଟ୍ ଗୋଲ୍ଡେନ୍ ବ୍ରାଉନ୍ କଲର୍ର ହେଇଗଲାନ। ତ ଇ ସମୟରେ ଆମେ ଏଥିରେ ଆଡ଼୍ କର୍ମା ଚପ୍ଡ ଅଦା ଆଉ ଲେସୁନ୍। ତ ଇନ ମୁଇଁ 20ରୁ 25 କଲି ଲେସୁନ୍ ଆଉ ତାର୍ ସଙ୍ଗେ ସଙ୍ଗେ ଅଧା ଇଞ୍ଚର ଅଦାକେ ନେଇଥିଲି, ଯେନ୍ଟାକେ ମୁଇଁ ହେମଦସ୍ତାରେ କୁଟି ନେଇଥିଲି। ତାରପରେ ଇ ଅଦା ଆଉ ଲେସୁନ୍ ଆଉ ପିଆଜକେ ଆମେ ପାଖାପାଖି 3ରୁ 4 ମିନିଟ୍ ଫ୍ରାଏ କରିନେମା, ଯେନ୍ତାକି ଅଦା ଆଉ ଲେସୁନ୍ର ଯେନ୍ ର ଫ୍ଲେଭର ଥିସି, ସେଟା ପଳେଇଯିବା। ତ ଫ୍ରେଣ୍ଡସ୍, ଅଦା, ଲେସୁନ୍ ଆଉ ପିଆଜକେ ପାଖାପାଖି 3ରୁ 4 ମିନିଟ୍ କଷବା ଭିତରେ ଏଟା କମ୍ପ୍ଲିଟଲି ରେଡ଼ି ହେଇଗଲାନ। ତ ଇ ସମୟରେ ଆମେ ଏଥିରେ ଆଡ଼୍ କର୍ମା ଆଗରୁ ଯେନ୍ ମ୍ୟାରିନେସନ୍ କରିକି ରଖିଥିଲା ମଟନ୍। ଆଉ ମଟନ୍ ଆଡ଼୍ କରି ସାରଲା ପରେ ଇଟାକେ ବି ପାଖାପାଖି 4ରୁ 5 ମିନିଟ୍ ଫ୍ରାଏ କରିନେମା, ଯେନ୍ତାକି ମଟନ୍ରୁ କିଛି ପାଣି ରିଲିଜ୍ ହେଇଯିବା। ଆଉ ପାଣି ରିଲିଜ୍ ହେଇସାରଲା ପରେ ଇ ସମୟରେ ଆମେ ଏଥିରେ ମସଲା ଆଡ଼୍ କର୍ମା। ତ ମୁଇଁ ଇନ ନେଇଛେଁ ସଲ୍ଟ ଆଜ୍ ପର୍ ଟେଷ୍ଟ, 1 ଚାମଚ ଧନିଆ ପାଉଡ଼ର, ଅଧା ଚାମଚ ଜିରା ପାଉଡ଼ର, ଅଧା ଚାମଚ ଚିଲି ପାଉଡ଼ର, 1 ଚାମଚ କାଶ୍ମୀରୀ ରେଡ଼୍ ଚିଲି ପାଉଡ଼ର, ଅଧା ଚାମଚ ହଳଦୀ ପାଉଡ଼ର ଆଉ ତାର୍ ସଙ୍ଗେ ସଙ୍ଗେ ଗୁଟେ ପ୍ୟାକେଟ୍ ରେଡ଼ିମେଡ଼୍ ମିଟ୍ ମସଲା। ତ ଫ୍ରେଣ୍ଡସ୍, ସବୁ ମସଲା ମଟନ୍ରେ ଆଡ଼୍ କରି ସାରଲା ପରେ ଇହାଦେ ମଟନ୍ ଆଉ ମସଲାକେ ଆମେ ପୁଣି ପାଖାପାଖି 5 ମିନିଟ୍ ଭଳିଆ ଫ୍ରାଏ କରିନେମା, ଯେନ୍ତାକି ମସଲାର ସବୁ ଫ୍ଲେଭର ମଟନ୍ର ଭିତରେ ଲାଗିଯିବା। ତ ଦେଖୁନ୍ ଫ୍ରେଣ୍ଡସ୍, ମସଲାର ସାଙ୍ଗେ ମଟନ୍ କଷି ହେଇଗଲାନ। ତ ଇ ସମୟରେ ମୁଇଁ ଏଥିରେ ଟମାଟୋ ଆଉ କଞ୍ଚା ମିର୍ଚା ଆଡ଼୍ କରୁଛେଁ। ତ ଇନ ମୁଇଁ ଦୁଇଟା ଟମାଟୋ ଆଉ ଦୁଇଟା କଞ୍ଚା ମିର୍ଚାକେ ଛୋଟ ଛୋଟ କିନା କାଟି ନେଇଥିଲି। ତାରପରେ ମଟନ୍ ଆଉ ଟମାଟୋକେ ଆମେ ଭଲସେ ମିକ୍ସ କରିକିନା ଇତାର ଉପରେ ଢକନ୍ ଲଗେଇ ଲଗେଇକିନା ମଝି ମଝିରେ ଟିକେ ଘାଣ୍ଟୁଥିମା। ଆଉ ଏନ୍ତା କରିକିନା ଆମେ ପାଖାପାଖି 10 ମିନିଟ୍ ଇ ମଟନ୍କେ ଆମେ ଟମାଟୋ ସାଙ୍ଗେ କଷିନେମା। ଆଉ ଗ୍ୟାସ୍ର ଫ୍ଲେମ୍କେ ଲୋରୁ ମିଡ଼ିୟମ୍ରେ ରଖିଥିବେ। ସୋ ଫ୍ରେଣ୍ଡସ୍, ଯେନ୍ତାକି ଆପଣମାନେ ସ୍କ୍ରିନ୍ରେ ଦେଖିପାରୁଥିବେ, ଟମାଟୋ ବି ଅଲମୋଷ୍ଟ କୁକ୍ ହେଇଗଲାନ ଆଉ ଇଟା ମଟନ୍ ସାଙ୍ଗେ ମିକ୍ସ ହେଇଗଲାନ। ତ ଇ ସମୟରେ ଆମେ ଏଥିରେ ଆଡ଼୍ କର୍ମା ଆଲୁ, ଯେନ୍ଟାକି ଆଗନୁ ଆମେ ଫ୍ରାଏ କରିକିନା ରଖିଥିଲା। ତାରପରେ ଏଥିରେ ଟିକେ ପାଣି ମିକ୍ସ କର୍ମା, ଯେନ୍ତାକି ଇ ମସଲା କଡ଼େଇରେ ନାଇଁ ଲାଗ୍ବା। ଆଉ ଏବେ ଇ ଟୋଟାଲ୍ ମଟନ୍ ଆଉ ଆଲୁକେ ପାଖାପାଖି 10 ମିନିଟ୍ ଭଳିଆ ଆମେ ଲୋରୁ ମିଡ଼ିୟମ୍ ଫ୍ଲେମ୍ରେ ଆହୁରି କୁକ୍ କରିନେମା। ତ ଫ୍ରେଣ୍ଡସ୍, ମଟନ୍ ଆଉ ଆଲୁକେ କଷବାର ପାଖାପାଖି 30 ମିନିଟ୍ ହେଇଗଲାନ। ତ ଇ ସମୟରେ ମୁଇଁ ଏଥିରେ କିଛି କସୁରୀ ମେଥି ଆଡ଼୍ କରୁଛେଁ ଆଉ ଇ ସବୁକେ ଭଲ୍ କିନା ଆମେ ମିକ୍ସ କରିନେମା। ଆଉ ଫାଇନାଲି ଏଥିରେ ଆମେ ପାଣି ମିକ୍ସ କର୍ମା। ତ ଇନ ମୁଇଁ ପାଖାପାଖି 600 ml ର ଗରମ ପାଣି ୟୁଜ୍ କରୁଛେଁ। ଆପଣମାନେ ଆପଣଙ୍କର ଚଏସ୍ ହିସାବରେ ପାଣିର କ୍ୱାଣ୍ଟିଟି କମ୍ ବେଶୀ କରିପାରବେ। ତାରପରେ ଇଟାକେ ଆମେ ଭଲସେ ମିକ୍ସ କରିନେମା ଆଉ ଇହାଦେ ଏବେ ମିଡ଼ିୟମରୁ ହାଇ ଫ୍ଲେମ୍ରେ ପାଖାପାଖି 30 ମିନିଟ୍ ଭଲିଆ ଆମେ ଇ ମଟନ୍କେ କୁକ୍ ହେବା କାଜେ ଦେମା। ତ ଫାଇନାଲି 1 ଘଣ୍ଟା କୁକ୍ କରି ସାରଲା ପରେ ଆଲୁ ମଟନ୍ କରିର ସ୍ଥିତି କାଣା ଆପଣମାନେ ଦେଖିପାରୁଥିବେ। ଗ୍ରେଭି ବି ଅଲମୋଷ୍ଟ ହାଫ୍ ହେଇଗଲାନ ଆଉ ମଟନ୍ ବି ଇନ ରେଡ଼ି ହେଇସାରିଛେ। ତ ଫାଇନାଲି ଏଥିରେ ମୁଇଁ ଅଧା ଚାମଚ ଗରମ ମସଲା ଆଉ ତାର୍ ସଙ୍ଗେ ସଙ୍ଗେ କିଛି ଧନିଆ ପତର ମିକ୍ସ କରମି। ତ ଇନ ରେଡ଼ି ହେଇଯାଇଛେ ଆମର୍ ହୋମ୍ ଷ୍ଟାଇଲ୍ ଆଲୁ ମଟନ୍ କରି। ସୋ ଫ୍ରେଣ୍ଡସ୍, ଇ ମଟନ୍ ଆଲୁ ଝୋଲ୍କେ ମୁଇଁ ଏବେ ରାଇସ୍ ସାଙ୍ଗେ ସର୍ଭ କରୁଛେଁ ଆଉ ତାର୍ ସାଙ୍ଗେ ସାଙ୍ଗେ ମଟନ୍ କେନ୍ତା କୁକ୍ ହେଇଛେ ତାର୍ କ୍ୱାଲିଟି ବି ଦେଖାମି। ତ ଦେଖିପାରୁଥିବେ ଫ୍ରେଣ୍ଡସ୍, ମଟନ୍ ପୁରାପୁରି କୁକ୍ ହେଇଯାଇଛେ, ଟିକେ ଟାଣଲେ ପିସ୍ ଅଲଗା ହେଇଯାଉଛେ। ତ ଭିଡ଼ିଓକେ ଲାଷ୍ଟ ତକ୍ ଦେଖିଥିବାରୁ ଆପଣମାନକେ ବହୁତ ବହୁତ ଧନ୍ୟବାଦ। ଆଉ ଚ୍ୟାନେଲ୍ରେ ନୂଆ ଥିଲେ ଚ୍ୟାନେଲ୍କେ ସବସ୍କ୍ରାଇବ୍ କରବା କାଜେ ନାଇଁ ଭୁଲବେ। ପୁଣି ଦେଖା ହେବା ନେକ୍ସଟ ଭିଡ଼ିଓରେ ଆଉ ଗୁଟେ ନୂଆ ରେସିପି ସାଙ୍ଗେ। तब तक के लिए ବାଏ ବାଏ।